ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଦେଖ, ବହୁତ ପୁରା ଥଣ୍ଡା ଲାଗୁଛେ। ଆଜି ହଉଛେ ମାଣବସା ଗୁରୁବାର ଥିଲି। ତ ଆପଣମାନକେ ଢେର୍ ସାରା ଶୁଭେଚ୍ଛା ଓ ଅଭିନନ୍ଦନ। ତ ଦେଖ, ମୁଇଁ ପୂଜାପୂଜି କରିସାରିନି ଆଉ ଚାହା ଟିକେ ପିଇ ଦଉଛେଁ। ଯେନ୍ତା ଥଣ୍ଡା ଲାଗୁଛେ, ସେ ଚାହା ଟିକେ ନି ପିଇଲେ ଭଲ୍ ନି ଲାଗେ। ଚାହା ପିଇଲେ ନା କେଁ ଆପଣମାନେ ବି କହେବେ। ମତେ ଲାଲି ଚାହା ଏକା ଭଲ୍ ଲାଗ୍ସି, ଗୁରସ୍ ଚା ମୁଇଁ କମ୍ ପିଇସି। ତ ମୁଇଁ ଚାହା ଚୁଇ ପିଇ ସାରନି, ତାପରେ ଜୁଏ ଟିକେ ଧରାନି। ଆର୍ ଜୁଏ ଧରାନି କେନ୍ଥି ବେଲେ କିନି ଆଜି ମୋର୍ ନାନା ଘରର୍ ଗ୍ୟାସ୍ ବି ସରିଯାଇଛେ, ଆର୍ ରାତି ଆମର୍ ଗ୍ୟାସ୍ ବି ସରିଗଲା। ତ ସେଥିର୍ ଲାଗି ମୋର୍ ନାନା ଯାଇଛନ୍, ଆଜି ଆମର୍ ଘରେ ଧାନ୍ ବି କାଟା ହଉଛେ। ତ ମୋର୍ ନାନା ସଭେ ଘରେ ଯାଇଛନ୍ ସମସ୍ତେ ଧାନ୍ କାଟବାଟା ନେ। ଆଉ ମୁଇଁ ଭାବନି କିନି ଗୁଟେ ଥି ରାନ୍ଧି ଦେସି ନ ବଇନି, ଆଉ ଆମର୍ ଦୁଇ ଲୋକର୍ଟା, ଆର୍ ହେନ୍ତା ବି ଆଜି ଗୁରୁବାର ସାଧା, ତ ସେଥିର୍ ଲାଗି ମୁଇଁ ଦୁଇ, ବୋଇଲେ ତାକର୍ଟା ଆର୍ ଆମର୍ଟା କିନି ଏ ସାଙ୍ଗେ ରାନ୍ଧମି ନ ବଇନି, ଆଉ ଜୁଏ ଧରିଛେଁ ଏଟା ଦେଖୁନ୍। ଆଉ ଏଟା ଶାଗ୍ କାଟ୍ମି ଏବେ। ଏଟା ଆର୍ ଗୁଟେ କଥା, ଏଟା କିନି ମୋର୍ ମା ଶାଗ୍ କିନି କାଲି ମୋର୍ ବାପା ବୋଇଲେ ତାର୍ ବାପା ଯାଇଥିଲେ, ତ ଏଟା ଶାଗ୍ ପଠେଇ ଦେଇଥିଲା। କାଲି ଅଧା ରାନ୍ଧ୍ନୁ, ଆର୍ ଆଜି ଅଧା ଏଟା ଥିଲା ଯେ ସେଥିକିନି ଆଜି ବାରି ଶାଗ୍ ଘିନି ଆନ୍ଲେ, ତ ସେଥି ମୁଇଁ ଏଡ୍ କରିଦଉଛେଁ। ତ ଏଇଟା ମୁଇଁ ଏବେ କାଟ୍ମି, ଦେଖୁନ୍। ଆର୍ ଇ ଭାଜି ଶାଗ୍ ତ ପୁରା 10 ଟଙ୍କା ଟୋଟାଲି ନି ମିଲବାର୍ ନ। 20 ଟଙ୍କା ପା, ତାର୍ ପାଏ ଏକା ତ 20 ଟଙ୍କା ହେଇଗଲାନ ଭାବ। ଆଗରୁ ତ କେନ୍ତା 5 ଟଙ୍କାକେ ଏତେ ଶାଗ୍ ଆସୁଥିଲା, ଏତେ ଶାଗ୍ ବି ନି, ଆର୍ ଅଧିକା ଆସୁଥିଲା। ଏବେ ସପନ୍ ହେଇଗଲାନ ସେ ଶାଗ୍ ବି। ଆରୁ ଯେତେ ରେଟ୍ ହେଲେ ସେତେ ରେଟ୍ର ଜିନିଷ୍ ଖାଏବାର୍ ଲାଗି ଇଚ୍ଛା ଲାଗ୍ସି। ବାକି ଭାଜି ଶାଗ୍ ଦେଖ, ଯେତେ ରେଟ୍ ହଉ କି ନି ହଉ, ଖାଏବ ତ ନ, ଯେତେ ରେଟ୍ ହେଲେ ବି ଭାଜି ଶାଗ୍ ଟିକେ ନି ହେଲେ ଭଲ୍ ନି ହେନ୍ତା। ତ କୁହଲି ଗଲା ରେ। ତାପରେ ଇଟା କିନି ଆମେ ରାନ୍ଧି ରୁନ୍ଧା ସାର୍ନୁ, ବାବୁକେ ବି ଖୁଏଇ ଖୁଆ ଦେନି, ତାର୍ ବାପା ଗଲେନ ଧାନ୍ ଇହାଦେ ଆସ୍ବାନ। ତ ଇଟା ଆମେ ସମସ୍ତେ ଯାଉଛୁଁ ଖେତ୍ ପାଖ୍କେ, ଯେନ୍ଠାନେ ଆମେ ଧାନ୍ ରଖା ହେବା ସେନ୍କେ ଏକା ଯାଉଛୁଁ, ଫୋର୍ ଲାଇନ୍ ଠାନ୍କେ। ତ ଚାଲୁନ୍, ଆପଣମାନକେ ବି ଦେଖେଇଦେମି। ଦେଖ, ଇଟା ଧାନ୍ ଆସିଗଲାନ। ତ ଇଟା ଆମେ ଧାନ୍ ଗଦା ହେବା ଏବେ। ଆଉ ବାକି ବି କାଟୁଛନ୍ ତାଲି, ତ ଏଇଟା ଏବେ ଉଲଦା ହେବା, ତାପରେ ଆମେ କିନି ଘାଟି ଘୁଟା ଦେମୁ। ଦେଖୁନ୍ କେନ୍ତା ହେଇଯାଇଛେ ଆମର୍ ଖେବା ଧାନ୍। ଟିକେ ଭଲ୍ ନି ହେଲା, ବାକି ଏବେ ସବୁ ଧାନ୍ ଭଲ୍ ହେଇଛେ। ବେଲେ ତଲେ ପଡ଼ିଗଲା, ସବୁ ଧାନ୍ ଉଦା ହେଇଛେ। ଏଇଟା ମଝା ଦାଉର ଧାନ୍ ଏ, ଆଉ ଏଇଟା ହଉଛେ ଆମର୍ ଧାନ୍ ଏ। ଦେଖ, ବଢ଼ିଆ ହେଇଛେ ନା? ବାକି ଆମର୍ ସବୁ ଭଲ୍ ଅଛେ ନା, ଖାଲି ଖେବା ଧାନ୍ ଟିକେ ପୁରା ତଲେ ପଡ଼ିଗଲା, ପୁରା ଉଦା ହେଇଯାଇଛେ ଏଇଟା ପୁରା। କାଲି ସନ୍ଧ୍ୟାରେ ଆନା ହେଲା ଇ ଧାନ୍। ବହୁତ ପୁରା ପେଚ୍ ପେଚ୍ ହେଉଥିଲା ପାଏନ୍, ବାକି ଆଜି ଟିକେ ଖରା ଟିକେ ଥିଲା ଯେ ଟିକେ କମିଛେ, ନାଇଁ ତ ବହୁତ ପୁରା ପାଏନ୍ ପେଚ୍ ପେଚ୍ ହେଇଯାଇଥିଲା। ତ ଏଇଟା ଆମେ ସାସ୍ ବହ କରି ଏଇଟା କାଟ୍ ଟିକେ ଘାଣ୍ଟି ଦଉଛୁଁ, ଦେଖୁନ୍ ଏଇଟା। ତ ମୁଇଁ ଭିଡ଼ିଓ ଟିକେ ଟିକେ କରିଦଉଛେଁ, ସେଥିର୍ ବଦଲେ ମୋର୍ ପିଲା ବି ଘାଣ୍ଟମି ବୋଲଛେ। ତ ଦେଖୁନ୍, ଆମର୍ ଧାନ୍ କେତେ ହେଇଛେ ଯେ, ଯାହା ହେଲେ ଆମର୍ ଘରକେ ଆଜି ଗୁରୁବାର ଦିନ ବି ଆମର୍ ଲକ୍ଷ୍ମୀ ବି ଆସିଗଲେ। ତ ଫ୍ରେଣ୍ଡସ୍, କେନ୍ତା ଲାଗ୍ସି ମୋର୍ ଭିଡ଼ିଓ କହେବେ। ରଖୁଛେଁ, ଜୁହାର, ଜୟ ମା ସମଲେଇ।